ଦେଖୁନ୍, ଏଟା କଲରା ଗଛ ଆଏ। ଛୋଟ ଛୋଟ କଲରା ହେଇଛେ, ସେପଟେ ଆହୁରି ବହୁତ ହେଇଛେ। ଏ ଆମର୍ କାକାଟା ଦେଖୁନ୍, ବାଇକରେ ଆସିକରି ବହୁତ ବାଟରେ ଭେଟଲୁ ଯାକେ। ଏତେ ବହୁତ କଲରା ଦେଖୁନ୍, ମୋର୍ ମୁଣ୍ଡ ଉପରେ ବାଜୁଛେ ଇହାଦେ। ଦେଖୁନ୍। ଏତେ ଦୂର, ବହୁତ ଦୂର ପୁରା। ଇନୁ ଦେଖୁନ୍ କେତେ କଲରା ହେଇଛେ ଦେଖୁନ୍। ଦେଖୁନ୍ ଏଦେ। ପାଖେ ପାଖେ ଏତେ କଲରା ହେଇଛେ। ସେପଟେ ବି ଦେଖୁନ୍, ତାର୍ ସେପଟେ ବି ଦେଖୁନ୍। ବହୁତ, ମାନେ ଏତେ କଲରା ହେଇଛେ, ମ୍ୟାକ୍ସିମମ୍ 20-30 ବସ୍ତା ବାହାରବା। ଏତ୍କି କଲରା ଆଜି ସକାଲୁ ନେଇକି ଗଲେ ମାର୍କେଟ। 5-10 ବସ୍ତା ପାଖାପାଖି ନେଇକି ଆଇଛନ୍। ଆହୁରି ବାହାରବା ତାର୍ ଆଗକେ। ଏଥିରେ ଯେତେ ମେହନତ ବି ଅଛେ, ଯେତେ ପରିଶ୍ରମ ବି ଅଛେ, ତାର୍ ବାଦରେ ଯେନ୍ ମିଲଲା ଇଟା ବହୁତ ଖୁସି। ଏତେ ମେହନତ କରଲା ପରେ, ଏତ୍କି ମେହନତ କରିକି ଏତ୍କି ପାଇଛନ୍ ଇଟା। नहीं, मैं नहीं मानता। अरे, ମାନେ ତାଙ୍କୁ ଡାଇରେକ୍ଟ ଆଜି ପଚରାମା କେନ୍ତି କାଣା କଲ, କାକାକେ ପଚରା ହେବା। ଆପଣ ନେକ୍ସଟ ବ୍ଲଗରେ ଦେଖିବେ କେନ୍ତି କାଣା କରିଛନ୍, କେତେ ଇଟା କଲେ, ଇଟା ଆୟୋଜନ କେନ୍ତି କାଣା କଲେ, ତାପରେ କେନ୍ତି କି ଇଟାକେ ମାନେ କେନ୍ ହିସାବ ବୋଲେ କହେବାର୍ ଗଲେ ଇଟା କେନ୍ତି କି ହେଲା, କେନ୍ତି କାଣା ଫାଷ୍ଟ କଲେ, ପ୍ଲାନ୍ କେନ୍ତି କଲେ, ଆଉ କେତେ ବସ୍ତା କେନ୍ତି ବାହାରଲା। ହଁ। ଦେଖବେ ତ ଏବେ ବି ପୁରା ବହୁତ ପୁରା ମତେ ଲୋଭ ଲାଗି ଯାଉଛେ ଏବେ ଇଛେନ୍। ଦେଖୁନ୍, ପୁରା ଏତେ ମୁଣ୍ଡ ପାଖେ ପାଖେ ଅଛେ ଦେଖ। ପୁରା ହାତେ ହାତେ ଧରବାକେ ପଡୁଛେ ଦେଖ, ହାତେ ପୁରା ଆରାମସେ। ସେ ସାଇଡ୍ ଆଡ଼େ ବି ବହୁତ ହେଇଛେ ଏବେ। ବୁଲି ବୁଲି ତ ମତେ ଅଥା ଲାଗିଗଲାନ। ଫିର୍ ବି ଦେଖୁଛେଁ କେତେ ଜାଗା ଅଛେ, ତୁମକୁ ଆପଣଙ୍କୁ ଦେଖାଉଛେଁ। A few moments later, 2000. ଚାଲୁନ୍ ଦେଖମା କେତେ କେତେ ଅଛେ ଯେ। ଦେଖୁନ୍, ଇଟା ଆଉ ଗୁଟେ ଜାଗାକେ ଆଇଲି। ଦେଖୁନ୍, ପୁରା କଲରା ପୁରା ପାଖେ ପାଖେ ଦେଖୁନ୍। ଏପଟେ ଇ ସାଇଡ୍‌ରେ ବହୁତ ବଡ଼ ବଡ଼ ହେଇଛେ ଦେଖୁନ୍। ଆହୁରି ମ୍ୟାକ୍ସିମମ୍ ଆହୁରି ଏଥି ନା ପୁରା ବହୁତ ଲମ୍ବାକେ ପଛକେ ଅଛେ ଦେଖୁନ୍। ମୁଇଁ ଆପଣ ସବୁ ଦେଖେଇବି। ଦେଖୁନ୍, ମାନେ ଏତେ କଲରା ହେଇଛେ ନା, ତୁଲି ତୁଲି ମ୍ୟାକ୍ସିମମ୍ 3-4 ଘଣ୍ଟା ଲାଗିଯିବା, ଯେତିକି କଲରା ଅଛେ। ମାନେ ଗଛ ବି ଏନ୍ତି ଲଗେଇଛେ ମେହନତ କରିକି। ଆରୁ କାଁ କହିବି, ମୁଇଁ ଦେଖିକି ପୁରା ବହୁତ ଏକ୍ସାଇଟେଡ଼। ମାନେ ଏତ୍କି କଷ୍ଟ କରିକି ବି ସେ କାକା ହାସିଲ କରିଛନ୍। କଷ୍ଟ କଲେ କୁଷ୍ଟ ମିଳେ ଆକ୍ଚୁଆଲି। नहीं, मैं नहीं मानता। अरे, ସେମାନେ କଷ୍ଟ କରିଥିଲେ, ତାଙ୍କୁ କୁଷ୍ଟ ମିଳିଲା। ଦେଖୁନ୍ କେତେ କଲରା, ମାନେ ଏତେ କଲରା ହେଇଛେ, ଜୀବନରେ ଫାର୍ଷ୍ଟ ଟାଇମ୍ ଦେଖିଲି। ଦେଖୁନ୍ ଗଛେ ପୁରା କେତେ, ଦେଖୁନ୍ ପୁରା, ଆପଣ ଦେଖେଇ ଦେଉଛନ୍ କାଢ଼ିକି। ଦେଖୁନ୍, ଏତେ ସାଇଜ୍‌ର କଲରା ପୁରା ବହୁତ ହେଇଛି। ଦେଖୁନ୍ ଏ ଗଛ ପୁରା ଦେଖୁନ୍ କେତେ ହେଇଛି। ଦେଖୁନ୍, ପୁରା ମୁଇଁ ଏକ୍ସାଇଟେଡ଼, ବହୁତ ଏକ୍ସାଇଟେଡ଼। ଦେଖୁନ୍ କେତେ ଗଛ ହେଇଛେ, ଆହୁରି ଆହୁରି ଆଠ ଗଛ ପୁରା ମାନେ ବୁଲି ବୁଲି ମୁଁ ଆଉ ପାରୁନି ବହୁତ। ଦେଖୁନ୍ ସେପଟେ ଗଲା ଆହୁରି ହେଇଛି, ସେ ତାର ଆର ପଟ ସାଇଡ୍‌ରେ, ତାର ପଟ ସାଇଡ୍‌ରେ, ଏପଟ ସାଇଡ୍‌ରେ ଦେଖୁନ୍, ଏପଟେ ତାର ଆର ସାଇଡ୍, ତାର ଆର ସାଇଡ୍, ଆଉ ଆହୁରି ବହୁତ ସେପଟ ସାଇଡ୍‌ରେ ଆହୁରି ବହୁତ ବହୁତ ହେଇଛି ସେପଟ ସାଇଡ୍‌ରେ, ଆଉ ଯାଇ ହଉନି। ମାନେ ଖରାକୁ ବାହାରିକି ଆସି ଭିଡ଼ିଓ କରିବାଟା ମହାନ କଷ୍ଟ, କାହିଁକି କାରଣ ହେଉଛି ଯେ ଖରା ପାଇଁ ଟିକେ ହେଲ୍ପଲେସ୍ ଲାଗେ। ଇଏ ମୋ ଫାର୍ଷ୍ଟ ଭିଡ଼ିଓ ଦେଖିଲି ଯେହେତୁ ରହିପାରିଲି ନାହିଁ ଆଉ, ମୋତେ ଏକ୍ସାଇଟେଡ଼ ଲାଗିଲା, ଗୋଟେ ଭିଡ଼ିଓ କରିବାକୁ ଇଚ୍ଛା ଲାଗିଲା। ଆଉ ଯଦି ଭିଡ଼ିଓଟା ପସନ୍ଦ ଆଇଛି, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରିବେ। ରହିଲି, ଜୟ ଜଗନ୍ନାଥ।